Hi friends, welcome to my YouTube channel Tapesh Digital Idea. ତ ଆସୁନ୍, ଆଜି ଆମେ ଜାନ୍ମା ଯେ ସୁଭଦ୍ରା ଯୋଜନାର ଗୁଟେ ନୂଆ ଅପଡେଟ୍ଟେ ଆସିଛେ ଯେ ଯେନ୍ ମାନଙ୍କର୍ ପଇସା ନି ପଡ଼ବାର୍ ତେ ଆଉ ତାଙ୍କର୍ଟା ଅଣ୍ଡର ପ୍ରୋସେସ୍ରେ ଅଛେ। ଆଉ ମୁଇଁ ଯେନ୍ ଗତ ଭିଡ଼ିଓରେ ଯେନ୍ ବତେଇଛେଁ ତିନିଟା ଲିଷ୍ଟଟେ, ତାଙ୍କର୍ ନାଁ ନାଇନ, ରିଜେକ୍ଟ ନି ହେଇ କି ଏପ୍ରୁଭ୍ ନି ହେଇ କି ଆମର୍ ଆଧାର ଲିଙ୍କ୍ ଲାଗି କଟି ରିଜେକ୍ଟ ଲିଷ୍ଟ, NPCI reject ଲିଷ୍ଟରେ ତାଙ୍କର୍ ନାଁ ନାଇନ ଆଉ ଅଣ୍ଡର ପ୍ରୋସେସ୍ରେ ଅଛେ ବେଲେ ରି-KYC କରବାର୍ ଲାଗି, ଯେନ୍ KYC, ରି-KYC କରବାର୍ ଲାଗି ଆଉ ଗୁଟେ ନୂଆ ଅପଡେଟ୍ଟେ ଆସିଛେ। ତ ଦେଖୁନ୍, ସୁଭଦ୍ରା ଯୋଜନା ଯେନ୍ ଅନଲାଇନ୍ କରିଥିଲେ, ଅନଲାଇନ୍ କଲା ବେଲକେ ନା ବାୟୋମେଟ୍ରିକ୍ ନି ଦେଇ କି ଆଧାର OTP ନି ଦେଇ, ଆଉ ୱିଦାଉଟ୍ ବାୟୋମେଟ୍ରିକ୍ କି ଆଧାର OTPରେ ଅନଲାଇନ୍ ହେଇଛେ ବେଲେ, ତ ଇହାଦେ ନୂଆ ଅପଡେଟ୍ଟେ ଆସିଛେ ଯେ ରି-KYC, non KYC list ମାନକୁ ରି-KYC କରବାର୍ ଲାଗି ଗୁଟେ ଲିଷ୍ଟଟେ ଆସିଛେ। ତ ଆସୁନ୍ ଜାନ୍ମା ସେ ରି-KYCଟା କେନ ହେବା ଆର୍ କେନ୍ତା କରି ହେବା। ତ ପହଲା ପଲେଇ ଯିବେ ଗୁଗୁଲ୍ ନିରେ, କ୍ରୋମ୍ ନିକେ, ସେନ ସର୍ଚ୍ଚ କରିବେ ସୁଭଦ୍ରା ପୋର୍ଟାଲ୍। ତାପରେ ପଲେଇ ଆଇଲା ଅଧିକାରୀ ଲଗଇନ୍। ତାପରେ ଏନ ମୋର୍ CSC login କରିଦେଲି, CSC ID password ଦେଇକରି ଲଗଇନ୍ କରିଦେଲି। ଦେଖୁନ୍ ହେଲା, ତ ଇନ ଅଛେ non e-KYC applicant, non e-KYC applicant। ଇନ ଦେଖୁନ୍, ନିଜର୍ ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିଦେବେ, ନିଜର୍ ବ୍ଲକ୍କେ, ନିଜର୍ ବ୍ଲକ୍ ଯେନ୍ଟା ସିଲେକ୍ଟ କରିଦେବେ। ଏନ ନିଜର୍ ଗ୍ରାମ ପଞ୍ଚାୟତ, ଇ ଗ୍ରାମ ପଞ୍ଚାୟତରେ ଯେତେଟା ଭିଲେଜ୍ ବିଲ୍ ଅଛେ ସବୁ ଗୁଟେ ଲିଷ୍ଟରେ ଶୋ କରବା। ଦେଖୁନ୍, ଇଟା ଅଛେ, ଇଟା ପଲେଇ ଆଇଲା, ଏ ଲିଷ୍ଟ ପଲେଇ ଆଇଲା। ତ ଇ ରି-eKYC କରବାର୍ ଲାଗି କେନ୍କେ ଯିବେ? ଯେ ଯେନ ଅନଲାଇନ୍ କରିଥିଲେ ସେନ୍କେ ଯାଇକରି ଯେ ପଚରିଦେବେ ଯେ ମୋର୍ଟା KYC କରବାର୍ ଲାଗି, ଆଉ ଥରେ KYC କରବାର୍ ଲାଗି ମୋର୍ ଲିଷ୍ଟ ଅଛେ କି, ଅଛେ କେନ୍ତା ଦେଖିଦଉନ୍ ବୋଲି। ଯଦି ଦେଖିବେ କି ଆମର୍ ଇ ରି-eKYC ଲିଷ୍ଟରେ ଯଦି ନିଜର୍ ନାଁ ଅଛେ ବେଲେ, ଆଉ ଥରେ ନିଜର୍ ବାୟୋମେଟ୍ରିକ୍ ଦେଇକରି, କେବଲ୍ ବାୟୋମେଟ୍ରିକ୍ ଦେଇକରି ରି-KYCଟା କରିନେବେ। ଖାଲି ଯେନ୍ ଅନଲାଇନ୍ କରିଥିଲେ ସେନ୍କେ ଯିବେ ପଚରାବେ, କିମ୍ବା ଯେନ୍ CSC ସେଣ୍ଟର୍କେ ହଉ କି ମୋ ସେବା କେନ୍ଦ୍ର ସେଣ୍ଟର୍କେ ହଉ, ଯିବେ ଆର୍ ପଚରାବେ ଯେ ମୋର୍ ନାଁଟା ରି-KYCରେ ଲିଷ୍ଟ ଅଛେ କି ନାଇଁ ବୋଲି ପଚରିଦେବେ। ଯଦି ଲିଷ୍ଟରେ ନାଁ ଅଛେ ବେଲେ ଫିଙ୍ଗରପ୍ରିଣ୍ଟ ଦେଇକରି KYCଟା କରି ପକାବେ।